Hello friends, hi, good morning ଛି, ଗୁଡ୍ ଇଭିନିଂ। ତ ଇଟା ଦେଖୁନ୍, ତ ମୁଇଁ ଦୁକାନରୁ ଆସିଗଲିନ, ମୋର୍ ଗୁଡ୍ ମର୍ଣ୍ଣିଂଟା କିନି ପୁରା ଅଭ୍ୟାସ ହେଇଗଲାନ। ତ କେନ୍ ରାନ୍ଧୁଛେଁ ଦେଖାବି। ଦେଖୁନ୍ ଏନେ ମୁଇଁ ନିଆଁରେ କହେଁ, ଚୁହ୍ଲିରେ ଆଜ୍ ରାନ୍ଧୁଛେଁ। ଗ୍ୟାସ୍ରେ ଖାଲି କୁକର୍ ମଡ଼େଇ ଦେଇକିରା ଦାଲ୍ଟା ଖାଲି ରାନ୍ଧଲି କୁକର୍ ଥି। ମୁଇଁ ନି ରାନ୍ଧି, ଆମର୍ ବଡ଼୍ ବସେଇ ଦେଇଥିଲେ, ତ ଦାଲ୍ ପରଛାଲି। ଆଉ ଇନେ ଦେଖୁନ୍, ଚୁହ୍ଲାଥି ରାନ୍ଧୁଛେଁ ଖଟା, ବିଲାତି ଖଟା। କାଣା ରାନ୍ଧବ ଆଉ? ଆଉ କିଛି ଶାଗ୍ ସବଜି ନି ନା ବୋଲେ ବିଲାତି ନ ଅଛେ। ଏଖେନ୍ ତ ବିଲାତି ଶସ୍ତା ହେଇଯାଇଛେ, ଆପଣମାନେ ଫେର୍ ଜାନୁଥିବେ। ଆପଣମାନଙ୍କର ଆଡ଼େ କେତେ ଟଙ୍କା ବିଲାତି 1 କେଜିକେ? ଏନେ ଭଏସ୍‌ଟାକେ ମ୍ୟୁଟ୍ କରିକିରି ଭଏସ୍ ଓଭରଟା ଦେଉଛେଁ, କାଏଁ ଯେ କି ଗୀତ୍ ଫେର୍ ଟିକେ ଟିକେ ଶୁନଉଥିବା ଆପଣମାନକେ। ଦେଖୁନ୍, ଭଲ୍ କିରି ଶୁନୁନ୍। ପିକନିକ୍ ବାଲା ମାନେ ଆଇଲେ ତ ବୋଲେ ବକ୍ସ ବଜଉଥିଲେ, ବୋଲେ ଗୀତ୍‌ଟା ଟିକେ ସାଦରୀ ଗୀତ୍ ଇରା ଏନ୍ତା ବାଜୁଥିଲା, ଶୁନଉଥିଲା, ତ କପିରାଇଟ୍ ପଡ଼ି ଯାଇଥିତା। ତାର୍ ଲାଗି ନୁ ଏନେ ମ୍ୟୁଟ୍ କରଲି ଆଉ ଭଏସ୍ ଓଭରଟା ଦେଉଛେଁ। ଆଦେ ମୋର୍ ବିଲାତି ଖଟା ହେଇଗଲା। ଆଉ ଏନ୍ତା ମସଲା ଗିରା ରଖିଛୁଁ ଆମେ, ଡବା କେତେ ନି କେତେ କାଏଁ କରବ ହେଁ, ବେଲେ ଏନ୍ତା ଜରିଥି ଗୁଟେ ରଖିଛୁଁ। ଆଉ ଯାହା ହଲ୍ଦି, ମସଲା, ନୁନ୍ ଯାହା ଲାଗ୍ସି, ମୁଇଁ ଏଟାକେ ଦେଲି ଆଉ ଘାଣ୍ଟିକିରି ଡାବି ଦେଲି। ତାପରେ ଇଟା ଦେଖୁନ୍ ମୋର୍ ଭାତ୍, ଏଟା ଭାତ୍ ସିଝିଗଲା। ଭାତ୍‌ଟା ତ ମୁଇଁ ଉତରେ ନି ପାରସି, ବେଲେ ଆମର୍ ବଡ଼୍ ନି ହେଲେ ମୋର୍ ଶାଶ୍ ଉତରାସନ୍। ଆଉ କୁକର୍ ନେ ଦେଖଲେ ଦାଏଲ୍। ତାପରେ ଆମେ ଖାଇ ପିଇକିରି ଜଲ୍ଦି ନ, 9 ବାଜେ ନ ଖାଇଦେନୁ। ଆଉ ଏଟା ଶୁଇବାର୍ ବେଲା ଏନେ ଟାଇମ୍ ହେଇଯାଇଥିଲା ନ, 9:30ରୁ ବେଶୀ ହେଇଯାଇଥିଲା। ତ ଶୁଉଥିନୁ ତ ନନୀଟା କିନି ଉଠି ପକାଲା। ଆଉ ସଞ୍ଜେ ଭାତ୍ ନି ଖାଇକିନା ଏନ୍ତା ନ ଶୁଇ ପଡ଼ିଥିଲା। ବେଲେ ଏଖେନ୍ କହୁଛେ, ମୁଇଁ ଭାତ୍ ନି ଖାଏଁ, ମୁଇଁ ବିସ୍କୁଟ୍ ପାପା ଖାଇବି କହେଲା। ବେଲେ ଏଟା ଖୁଏଇ ଖୁଏଇ ଦେଉଥିଲି ମୁଇଁ, ଖୁଏଇ ଦେ କହେଲା। ବେଲେ ଟିକେ ଭିଡ଼ିଓ ବନେଇ ଦେସିଁ କହେଲି। ଆଉ କେତେ ନଟାଙ୍କି ଦେଖଉଛେ ଦେଖ। ଆଉ ମୋର୍ ସାଙ୍ଗେ ଶୁଇ କାଜେ ସେ ନି ଖୁଜ୍ସି, ତାର୍ ଆଈ ଅଜା ମାନକର୍ ସାଙ୍ଗେ ନ ଶୁଇସି, ସେ ଦିନ ଥିସି। ତ ଏଟା ଖୁଉଛେଁ ବୋଲେ କେନ୍ତା ନଟାଙ୍କି କରି କରି ନା ଖାଉଛେ। ରାତି ଏଟା ଏଖେନ୍ 10 ବାଜବା ଆଉ ଏ ଉଠିକିରି ବିସ୍କୁଟ୍ ପାପା ଖାଇବି କହୁଛେ। ବିସ୍କୁଟ୍ ସେ ଦେଇଥିଲା ସେ ଘର୍ ଆଡ଼େ ମା ବାପା ଯେନେ ଶୁଇସନ୍ ହେନେ, ତାର୍ ବାପା ଆନିଦେଲେ ବୋଲେ ଏଟା ଖୁଉଛେଁ ମୁଇଁ। ସେଟା ଥିଲା ବୁଧବାର ଦିନକର୍ ଭିଡ଼ିଓ। ଏଟା ହଉଛେ ଆଜ୍ ସକାଲୁ। ଆଜ୍ ହଉଛେ ଗୁରୁବାର, ଆଜ୍ ହଉଛେ ଇଏ ପୂଜା ନା, ସୁଦଶା ବ୍ରତ। ତ ଦେଖୁନ୍, ଏଟା ଆମର୍ ରୁମ୍‌କେ ପୁଛିଦେଲି, ତାର୍ ବାପା ଲାଗିନ୍ ଟିଫିନ୍ ଫେର୍ ଆନିଦେଲି, ଖାଇ କାଜେ ବି ଆନିଦେଲି। ମୋର୍ ରୁମ୍‌ଟା ପୁଛା ନି ହେଇଥିଲା, ତାର୍ ବାପା ଶୁଇଥିଲେ ବେଲେ, ଆଉ ସବୁଥି ପୁଛା ପୁଛି ଆମର୍ ବଡ଼୍ ମାରିକିରି ସରେଇଦେଲେ। ହେଲେ ବି ଆମର୍ କମିଆନ୍‌ଟା ଗୁଟେ ଦେଖୁନ୍ ପୋଛା ମାରୁଛେ ଏଟା ମୋର୍ ବେଟି। କାହାକେ କାହାକେ କାମ୍, କିଏ କିଏ କାମ୍ କରିକେ ଯେ ନି ପାରୁଛେ ଯେ କହେବେ, ମୋର୍ ବେଟିକେ ମୁଇଁ ପଠେଇଦେବି କାମ୍ କରବା। ଦେଖୁନ୍, ତୁଇ ତ ମା ନି ପାରସୁ ବେଲେ ମୁଇଁ କରିଦେଉଛେଁ କହୁଛେ ଆଜ୍ ବି। ଆଉ ଏଦେ ଲିପି ଲୁପାକିରି ସାରିଦେଲେ ଆମର୍ ବଡ଼୍, ଆଉ କାହିଁ ଗୁଟେ ତ ଯାଇଥିଲେ କାହିଁ। ଏଟା ଖରା ବି ଦେଉଛେ। ଦେଖୁନ୍, ସବୁଦି ଲିପି ଲୁପାକିରି ଝାଡ଼ୁ ମାରିକିରି କେତେ ପରଛା ହେଇଗଲାନ। ତ ଆମର୍ ଘରେ ଆଜକା ସୁଦଶା ବ୍ରତ କରବେ। ଆମର୍ ଏନେ କହେସୁଁ ଆମେ ମିଶିକିରି କର୍ମା, ଗୁଟେ ଥାନେ କହିକିନା କହେସୁଁ। ତ ଆଜ୍ ଇନେ କରୁଛୁଁ ଆମର୍ ଘରେ। ଏ ଦୁଆରଟାକେ ବି ଲିପି ଲୁପାକିରି ସାରି ଦେଇଛନ୍। ଆଉ ମା'ର ଘମଲା ଦେଖ ଆଦେ। ମା ରେଡି ହେଇଗଲେନ, ଯାଇକା ଯେ ଖେତ୍ ପଲ୍ହା ମାରିଛୁ ନା, ପଲ୍ହା ମାରି କହେ ବେଲେ, ହଁ, ବେଲେ ଗଜା ନି ହେଇ ଆଉ ଟିକେ ଟିକେ ନିଆଁ କରବା ପଲ୍ହାଟା ବେଲେ ତ ଖାଇଦେବା ନା ଚୁରେ, ତାର୍ ଲାଗିନ୍ ମା ଜୁଗି କାଜେ ଯିସନ୍।